ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ। ଆଶା କରୁଛେଁ ପ୍ରଭୁଙ୍କର ଦୟାନୁ ସମସ୍ତେ ଭଲରେ ଥିବେ କହିକରି, ଆଉ ଆମେ ବି ଭଲ୍ ଅଛୁଁ। ଆଉ ଇଟା ହଉଛି ବେଲ ବେଲ ଟାଇମ୍, ସମସ୍ତଙ୍କୁ ଗୁଡ୍ ଇଭିନିଂ। ଆଉ ମୁଇଁ ଇହାଦେକା हमर ଉପରକେ ଚଢ଼ିଛେଁ। ଆଉ हमर ଘରେ ହିଁ ଅଛେଁ, ଆମେ ନିହେ ଯାଉଁ ରାୟଗଡ଼। ତ ପଛଗୁତି ଆପଣମାନେ ଦେଖିପାରୁଥିବେ, ବେଲ୍ ପେଡ଼ ଅଛେ। ଆଉ ଖରା ମାସେ ଆପଣମାନଙ୍କୁ ଦେଖେଇଥିଲି ନା, କେତେଟେ ବେଲ୍ ଫଲିଥିଲା, ଆମେ ନେଇକରି ବି ଯାଇଥିଲୁ ପୁରା ଝୁଲାରେ ଝୁଲେ। ଆଉ ଦେଖିପାରୁଥିବେ, ପୁରା ପତର ହରା ଭରା ଅଛେ। ଆଉ କିନି କଷି ଧରୁଛେ ଛୋଟ ଛୋଟ ବେଲ୍, ଛୋଟ ଛୋଟ ବେଲ୍ କଷି ଧରୁଛେ। ମାନେ ବି କପଡ଼ା ମାନେ ବି ନା ସିଆଡ଼େ ଶୁଖୁଛେ। ଆଉ ନିହେ ନିଏ ତାହେଲେ ମୁଇଁ ଇହାଦେକା ନେଇକି ଯିମି, କାଏଁ ବେଲେ ଆଜି ବାଦଲ ବାଦଲ ଟିକେ କରୁଥିଲା, ତ କପଡ଼ା ନିହେ ଶୁଖେ ତାହେଲେ। ଆଉ ଆପଣମାନଙ୍କୁ ଦେଖଉଛେଁ, हमर ଘର ସାମନା ଥି ହିଁ ଅଛେ ବଜରଙ୍ଗବଲି ମନ୍ଦିର। ତ ଆପଣମାନଙ୍କୁ ଦେଖେଇଥିଲି, ସପ୍ତାହର ଭିଡିଓରେ ବଜରଙ୍ଗବଲି ପ୍ରଭୁଙ୍କର ଦର୍ଶନ ବି କରେଇଥିଲି। ତ ପୁରୁଣା ଭିଡିଓ ସେଟା ଟିକେ, ମାନେ କି କେ ମାସେ ହେବା, କେ ମାସେ ତ ସୁରୁ ନାଇଁ ହେବା, ବାକି ପୁରୁଣା ଭିଡିଓ ଦେଖେଇଛେଁ। ଯେନ୍ ମାନେ ଇହାଦେକା ନୂଆ ହେଇକରି ଜୁଡ଼ି ହେଇଛନ୍, ବୋଧହୁଏ ସେମାନେ ନାଇଁ ଦେଖିଥିବେ, ତ ପ୍ଲିଜ୍ ଆପଣମାନେ ବି ଦେଖିବେ। ଅଷ୍ଟପହରୀ ଲେଖା ହେଇଛେ ସେ ବ୍ଲଗ୍‌ର ନାଁ, ତ ଆମର ଗାଁର ଅଷ୍ଟପ୍ରହରୀ। ତ ଆପଣମାନେ ଦେଖିବେ ସେ ଭିଡିଓକେ। ବଜରଙ୍ଗବଲି ମନ୍ଦିର ବହୁତ ସୁନ୍ଦର ବନା ହେଇଛେ ଆମର ଗାଁରେ, ଦେଖିପାରୁଥିବେ ପଛଗୁତି ଅଛେ, ଆମର ଘର ସାମନାରେ ଲାଗିକରି ଅଛେ। ଆଉ ଆମର ବାରି ଟିକେ ଦେଖେଇ ଦଉଛେ ଆପଣମାନଙ୍କୁ। ଜଷ୍ଟ ଲାଗିଛେ ଆମର ବେରଟା, ଦେଖୁନ୍ ଫୁଲ୍ ପେଡ଼ ମାନେ ଅଛେ, କେତେ ଗାଁ ଗାଡ଼ା ତୁନ୍ ଭାଜି ପୁରା ନା ଆମର ଖାଇବାର ପୁରତା ନା ହେଇଯାଉଛି। ସବୁ ତୁନ୍ ଭାଜି ଅଛି, କୁନ୍ଦ୍ରୁ, କରଲା, ଦୁଇ ପ୍ରକାର କୁନ୍ଦ୍ରୁ, ପୁଟଲ କୁନ୍ଦ୍ରୁ, ସାଦା କୁନ୍ଦ୍ରୁ, ଆମ୍ ଅଛି, ମାୟା ଅଛି, ଅଏଲା ପେଡ଼, ଅରଖ ପେଡ଼, ଟଗର, ସବୁ ପ୍ରକାର ବେରକୁତି ଅଛି। ଆପଣମାନଙ୍କୁ ବେରକୁତି ବି ଦେଖାମି ଟିକେ। ତ ଆମର ଘରକେ ବି ଟିକେ ଦେଖେଇ ଦଉଛେ, ଯେନ୍ ମାନେ ନୂଆ ଅଛନ୍, ଇହାଦେକା ନୂଆ ଦେଖିବେ, ତ ଦେଖିପାରୁଥିବେ। ଇ ଯେନ୍ ଦେଖୁଛନ୍ ନା ଆପଣମାନେ, ଇ ଉପରେ, ଏଇଟା ଉପରେ, ଆଉ କିନି ଏନ୍ତେ ଖାଲି ସାମାନ ପତର ଯେନ୍ଟା ମାନେ ୟୁଜ୍ ନାଇଁ ହେବାର୍ ଘରେ, ସେ ସାମାନ ପତର ରଖବାର୍ ଲାଗି ଇଟା ଆମର ଉପରେ ଘର ବନା ହେଇଛେ। ତ ଦେଖୁନ୍, ତିନିଟା ଏନ୍ତା ବାଟ୍ ଛଡ଼ା ହେଇଛେ। କେବେ କାଲେ ଯଦି ଇଆଡ଼େ ଆମର ଛତ୍ ପଡ଼ଲା ତ ରାସ୍ତା ହେବା, ମସ୍ତ କମରା ବାଗିର ବନବା, ହେଥିର୍ ଲାଗି ଏନ୍ତା କରା ହେଇଛେ। ତ ଦେଖୁନ୍, ଏନ୍ତା ଅଛି ଆମର୍ ଘର୍। ଆଉ ଆମେ ବେଶୀ ମହାଜନ ନୁହେଁସି, ଆମେ ଗରିବ ଦୁଖୀ ଘର୍, ଗରିବ ଦୁଖୀ ଘର୍। ବଡ଼େ ବଡ଼େ ଘର୍ ମାନେ ଯେନ୍ତା ହାଇ, ମାନେ ବଡ଼େ ବଡ଼େ ଘର୍ ମାନେ ଯେନ୍ତା ହାଇ ଫାଇ ଘର୍ ମାନେ ବନେଇକରି ଏକଦମ ହାଇ ଫାଇ ରହେସନ୍, ଏନ୍ତା ତ ଆମେ ନୁହେଁସି, ମିଡିଲ୍ କ୍ଲାସ୍ ଘର୍ ଆମେ। ଆଉ ଯେନ୍ତା ଅଛି ଆପଣମାନଙ୍କୁ ହେନ୍ତା ଦେଖଉଛେ ମୁଇଁ। ଆଉ ଏନ୍ତା କସନ୍ ଗୋଟେ ଗୋଟେ ଦେଖେଇ ବି ହେସନ୍, ହେନ୍ତା ମନେ ନା ହୁଏ, ଯେନ୍ଟା ସତ୍ ସତ୍। ତ ମୁଇଁ ସତ୍ କହୁଛେ ଆପଣମାନଙ୍କୁ, ଆମର୍ ଘର୍ ଯେନ୍ତା ଅଛି ଆପଣମାନଙ୍କୁ ମୁଇଁ ହେନ୍ତା ଦେଖଉଛେ। ତ ଦେଖୁନ୍, ଆଉ ଗୋଟେ କଥା ସାଙ୍ଗମାନେ, ଆମର୍ ଘରେ ଅଛି ଦୁକାନ, କିରାନା ଦୁକାନ। ତ କିନି କିରାନା ଦୁକାନ ଅଛେ, ତ ବହୁତେ ଧାନ୍ ଚଉଲ୍, ଗାଁ ମାନେ ତ ଜାନିଛନ୍ ଆପଣମାନେ ସମସ୍ତେ, ଧାନ୍ ଚଉଲ୍ ନେଇକରି ହି ଘିନି ବିକିନି ଆଏସନ୍। ବହୁତେ ଧାନ୍ ଚଉଲ୍ ସବୁଆଡ଼େ। ଆଉ ଆମେ ଘରେ ମନୁଷ୍ ବି ନାନ, ସଖଲା ପୁଟଲା କରବାରେ ତ ସବୁ ସଫା ସୁତରା କରସୁଁ। ମୋର୍ ବହେନ୍ ଅଛେ, ମୋର୍ ବହେନ୍ କରସି। ହେଲେ ମୋର୍ ବହେନ୍ ତିନ୍ ଘେ ଚାର୍ ଘେ ଲେଖା ଟିଉସନ୍ ପଢ଼ାସି। ତ ଆହାଦେ ବି ସେ ଟିଉସନ୍ ପଢ଼େଇଛେ। ଆଉ ଭୁକ୍ତା ଯାଇଥିଲା ସେ, ଭୁକ୍ତା ଯାଇଥିଲା ସେ ଆହାଦେକା ମୋର୍ ନିନି ମାଙ୍କୁ ନେଇକରି, ଆଉ ଭୁକ୍ତାନ ସେ ଛୁଆମାନେ ଦେଖ କିଲଉଛନ୍। ତ ଭୁକ୍ତା ଯାଇଥିଲା ସେ ଛୁଆମାନଙ୍କୁ ନେଇକରି, ଆଉ ଆମର୍ ରିନ୍ସିର ବର୍ଥଡେରେ ସେ କିଛି ଘିନିକରି ନା ଦେଇତେ, ତ ସେଥିର୍ ଲାଗି କିନି ବର୍ଥଡେ ଥର ନା ମାନେ ମାମୁର ପୁଅର୍ ବିହା ହେଲା, ତ ସେଥିର୍ ଲାଗି ନାଇଁ ମନେ। ତ କିଛି କାହିଁ ଛୁଆମାନଙ୍କର ଲାଗି କପଡ଼ା ଫପଡ଼ା ନେଇକରି ଆସିଛେ, ଆଉ ସେଟା ଆପଣମାନଙ୍କୁ ମୁଇଁ ଦେଖାମି। ତ ସାଙ୍ଗମାନେ, ସବୁଆଡ଼େ ଆପଣମାନଙ୍କୁ ଦେଖାମି, ଆଉ ଦୁଇ ପଦ ଆପଣମାନଙ୍କ ସାଙ୍ଗେ ମୁଇଁ କଥା ହେଇଯାଉଛେ। କାଇଁ ବେଲେ ଦେଖୁନ୍, ଆଜିର୍ କିନି, ଆଜିର୍ ବହୁତଟେ ତୁନ୍ ଭାଜି ମୋର୍ ମା ବନେଇଥିଲା, ବହୁତଟେ, ମାନେ ଯେନ୍ତା ଆମେ ନୂଆଖାଇରେ ନା ଖାଏସୁଁ କେଁ, ହେନ୍ତା ହି। କାଇଁ ବେଲେ ବହୁତ ଦିନ ଇଟା ଆମେ ଆସୁଛୁଁ, ଆଉ ଦେଖ, 2 ମାସ ହଉ କି 3 ମାସ ହଉ, ମା ଘରକେ ଆବାର୍କେ ହେସି। ତ ସମତକର୍ କଥା ଇଟା ଏ, ମା ଘରକେ ଆଇଲେ ହଦରା ଲାଗ୍ସି, ଆଲସ୍ ଲାଗ୍ସି କାମ୍ ବୁତା କରବାର୍ ଲାଗି। ହେଲେ ଫିର୍ ବି ଆମର୍ ଘରେ ହେନ୍ତା କରବାର୍ ଧରବାର୍ ଲାଗି କିଏ ନାଇନ, ସବୁଆଡ଼େ ସବୁଟା ଏନ୍ତି ଥିସି କହିକିରି ନା ଆମେ ମାନେ କରସୁଁ। କରସୁଁ ବି ଆଉ ରାନ୍ଧିକରି ଖାଏସୁଁ ବି। ତ କିନି ଦିନେ ଦିନେ ଏନ୍ତା ମାନେ କି ଶାଶ୍ ଘରେ ତ ସବୁବେଲେ ବନେଇକରି ଖାଉଛୁଁ, ଆମେ ସେନୁ ବି ବନେଇକରି ଖାଉଛୁଁ। ତ ମା ଘରକେ ଆଇଲେ କିନି ମା ହାତରଟା ଖାଇବାର୍ ଲାଗି ଜହ ମନ୍ ଲାଗ୍ସି, କାଏଁଯେ ବେଲେ ସବୁକେ ସୋର୍ ଲାଗ୍ସି, ଯେନ୍ ତୁନ୍ ମାନେ ଆମେ ଘରେ ଖାଇଥିସୁଁ ବିହା ହେଲା ପରେ, ସେଟା ମାନେ ଏନ୍ତା ମୋର୍ ମା ବନଉଥିଲା, ସେନ୍ତା ମୋର୍ ମା ବନଉଥିଲା, ଆମେ ଖାଉଥିଲୁ, କେତେ ବଢ଼ିଆ ଲାଗୁଥିଲା କହିକରି। ତ ସେଟା ମାନେ ବହୁତ ସୋର୍ ଲାଗ୍ସି ମା ଘରକେ ଆସ୍ଲେ। ତ କିନି କେଭେ ବି ଆଇଲେ କିନି ମୋର୍ ମାକେ କହେସି। ଆଉ ଇଟା ତ ଇହାଦେକା କରୋନା କାଲ୍ ଚଲୁଛେ, ପଢ଼େଇ ନାଇଁ ଯିବାର୍ ବିଲକୁଲ କହୁ। ତ ପଢ଼େଇ ନାଇଁ ଯିବାର୍ ବେଲେ କିନି ଘରେ ଇହାଦେକା ଅଛେ। ତ ମୁଇଁ କହେଲି କିନି ବହୁତ ଦିନ୍ ହେଲାନ ମା, ତୋର୍ ହାତର ରନ୍ଧା ବଢ଼ା କିଛି ନାଇଁ ଖାଇବାର୍ କେ, ଆଉ ବହୁତ ମନ୍ ଲାଗୁଛେ ତୁନ୍ ମାନେ ଖାଇବାର୍ ଲାଗି। ତ ଆଜ୍ ରାନ୍ଧି କରି ଆଜ୍ ତୁଇ ରାନ୍ଧ, ମୁଇଁ ଖାଇମି, ଆଜ୍ ମୁଇଁ କିଛି ନାଇଁ କରେ ବଏଲି। ଆଉ ଏ ସବୁ ତା ମୋର୍ ମାକେ କରାଇଛେ, କାଟି ବାଛି ନେଇଛେ, ତୁନ୍ ଶାଗ୍ ମାନଙ୍କୁ ସବୁ କାଟି ବାଛି ନେଲି, ମୋର୍ ମା ସବୁକେ ରାନ୍ଧଲା। ତ ଆପଣମାନଙ୍କୁ ମୁଇଁ ଦେଖାମି ସେଟା, ମୋର୍ ମା କେତେଟା ତୁନ୍ ଭାଜି ବନେଇଥିଲା ମୋର୍ ଲାଗି। ଆଉ ଯେନ୍ ଯେନ୍ଟା ପୁରା ମୋର୍ ମନ୍ ପସନ୍ଦ ଏ, ସବୁ ତୁନ୍ ଭାଜି ମୋର୍ ମା ବନେଇଥିଲା ଆଜି। ଆଉ ଦିଟା ଅତକା ଭାତ୍ ବି ମୁଇଁ ଖାଇଲି ଆଜି ମୋର୍ ମା ହାତର୍ ରନ୍ଧା ଖାଇକିରି। ତ ବହୁତ ବଢ଼ିଆ ଲାଗ୍ସି। ମା ହାତର୍ ରନ୍ଧାରେ ଯେନ୍ ପ୍ୟାର୍ ଏ, ବିଲକୁଲ ବି ନାଇଁ ମିଲେ ସେଟା ଦୁସରା ଥି। ତ ବହୁତ ବଢ଼ିଆ ଲାଗ୍ସି। ମାନେ କି ମା ଯେତେବେଲେ ଛୁଆମାନଙ୍କର୍ ଲାଗି କିଛି ବି ହେଲା କଲେ ନା, ରନ୍ଧା ବଢ଼ା ହେଲା କି ନାଇଁ, କିଛି ବି ଯେନ୍ ବି କାମ୍ ବି କରସନ୍ ନା, ବହୁତ ପ୍ୟାର୍ ସେ କରସନ୍ ମା ମାନେ। ତ ସେଥି ତାକର୍ ପ୍ୟାର୍ ବି କୁଟି କୁଟି କରି ଥିସି ତ କିନି, ମାନେ କୁଟି କୁଟି କରି ଭରି ଥିସନ୍ ପ୍ୟାର୍ ଥି। ଜିନିଷଟେ ବନାଲେ ବେଲେ ବି ସେଥି କେତେ ତାକର୍ ପ୍ୟାର୍ ଥିସି। ତ କିନି ବହୁତ ବଢ଼ିଆ, ବହୁତ ବଢ଼ିଆ ଲାଗଲା ସବୁ ତୁନ୍ ଭାଜି। ତ ଯେତ୍କିଟା ବି ତୁନ୍ ବନେଇଥିଲେ କିନି, ମାନେ କି ଆଠଟା ତୁନ୍ ଆଉ ପାପଡ଼ ପାପଡ଼ ହେନ୍ତା ମିଶେଇକିରି ନଅଟା। ତ ସବୁକେ ମୁଇଁ ପୁରା ଖାଇଦେଲି ଆଉ ପୁରା ଭାତ୍ ବି ଖାଇଲି ଆଉ ବହୁତ ବଢ଼ିଆ ଲାଗଲା ବି। ବହୁତ ଦିନୁ ଏତ୍କିଟେ ତୁନ୍ ଖାଇବାର୍ ଲାଗି ମିଲଲା, ମା ହାତରଟା ଏତ୍କି ପ୍ୟାର୍ ମିଲଲା, ତ ମତେ ବଢ଼ିଆ ଲାଗଲା ସାଙ୍ଗମାନେ। ତ ଆପଣମାନଙ୍କୁ ମୁଇଁ ସେଟା ସେୟାର କରବାର୍ ଲାଗି ଯାଉଛେଁ, କାଁ କାଁଟା ମୋର୍ ମା ତୁନ୍ ବନେଇଥିଲା ମୋର୍ ଲାଗି, ଆଉ ମୁଇଁ କାଁ କାଁଟା ଖାଇଲି, ଆଉ ମା ଘରେ ମୁଇଁ କେନ୍ତା ଏନ୍ଜୟ କରୁଛେଁ। ସମସ୍ତଙ୍କର କଥା ଇଟା ଏ, ଯେନ୍ମାନେ ବି ମା ଘରକେ ଯାଏସନ୍ ନା, ଫୁଲ୍ ମସ୍ତି କରସନ୍, ଫୁଲ୍ ମଜା କରସନ୍, ସମସ୍ତଙ୍କର କଥା ଇଟା ଏ। ତ ବହୁତ ବଢ଼ିଆ ଲାଗ୍ସି, ବହୁତ ଖୁସି ଲାଗ୍ସି ବି, ଆଉ ଶୁଇବାର୍ ଲାଗି ବି ମିଲସି ମସ୍ତ। ଆଲସ୍ ଲାଗ୍ସି ବେଲେ ଖାଲି ଶୁଥ, ଶୁଥ। ତ ଏନ୍ତା ହେସି। ତ ସାଙ୍ଗମାନେ, ଇମାନେ ବି ଆମର୍ ଯାଇଛନ୍ ଦିଲ୍ଲୀ, ତ ଦିଲ୍ଲୀନୁ ଆସିଲେନ, ଏଥର ଆସବେ, ମାନେ କି ଏଥର ନାଇଁ ଆସବେ, ନାଇଁ ଆସଲେ ଫିର୍ ଆମେ ଯିମୁ ରାୟଗଡ଼। ଆଉ ରାୟଗଡ଼ ଗଲେ ଫିର୍ ଆପଣମାନଙ୍କୁ ମୁଇଁ ରାୟଗଡ଼ର ଭିଡ଼ିଓ ଦେଖାମି, ରାୟଗଡ଼ର ବ୍ଲଗିଂ। ତ ଚାଲୁନ୍ ସାଙ୍ଗମାନେ, ଆପଣମାନଙ୍କୁ ସବୁଆଡ଼େ ଟିକେ ଟିକେ ବୁଲାମି, ଆମର୍ ଘରକେ ଦେଖାମି, ଆମର୍ ହୋମ୍ ଟୁର୍ ବି କରିଦେମି। ତ ସାଙ୍ଗମାନେ ଦେଖୁନ୍, ଇଟା ହଉଛି ଆମର୍ ପରା। ଆମର୍ ପରା ଛୋଟେ ପରା ଏ, ବେଶୀ ବଡ଼ ଖାତି ପରା ନୁହେଁ ସେ। ଚଲ୍। ଦେଖୁନ୍, ଏନ୍ତା କରି ଯାଉଛେ। ଆମେ କେନି ଆରେ ଛାତ୍କେ ଚଢ଼ବାର୍ ଲାଗି ସିଢ଼ି ନି ହେ ବନାବାର୍ ତେଲ୍, ତ ଏଟା ତରା ତରା କରି କରି ଯାଉଛେ ସେ। ଦେଖୁନ୍, ଆମର୍ ଆରେ ଛାତେ ଟାଙ୍କି ଅଛେ ଏଟା। ପାନି ଉନି ଥି ପ୍ରୋବ୍ଲେମ୍ ତ ନା ହୁଏ। ଆମର୍ ଦୁଆର୍ ଦେଖୁନ୍, କପଡ଼ା ଫପଡ଼ା ଶୁଖୁଛେ ଏଟା ଦୁଆରେ ଆମର୍। ଏଟା ପଡ଼ିଛି ଏ, ଆଉ ଇଟା ଗୁଟେ ପଡ଼ିଛି ଏ। ପାନି ଗଲୁଥିଲା ତ ଏଥିର୍ ଲାଗି ଏଟା ଛିଆ ହେଇଛେ। ତ ଚାଲୁନ୍ ଦେଖାମି। ତ ସାଙ୍ଗମାନେ ଦେଖୁନ୍, ଇହାଦେ ମୁଇଁ ତଲକେ ଉତରୁଛେଁ, ଆମର୍ ଦୁଆର୍ ଇଟା ଆପଣମାନଙ୍କୁ ଦେଖଉଛେଁ। ଆଉ ଦୁଆରେ କିନି ତୁଲସୀ ଚଉଁରା ଆପଣମାନଙ୍କୁ ମୁଇଁ ଦେଖେଇଥିଲି କାଲିର ଭିଡ଼ିଓରେ, ବହୁତ ସୁନ୍ଦର ବନା ହେଇଛି ମନ୍ଦିର ଟାଇପ୍‌ର। ତ ଦେଖିପାରୁଥିବେ, ଏଇଟା ଯେନ୍ ଛୁଆମାନେ ଯାଉଛନ୍ କିନି, ଏମାନେ ଟ୍ୟୁସନ୍ ପଢ଼ିକିରି ଏଇଟା ଛୁଟିରେ ଯାଉଛନ୍ ଘରକେ, ଛୁଟି ହେଇଗଲାନ। ଆଉ ଗୁଟେ ଛୁଆ ଯେନ୍‌କି ଏକଲା ପଢ଼ି ଆସି, ସେ ଅଛେ। ତାରପରେ ଫେର୍ ପଲେଇ ଆସଲି ମୁଇଁ ଦୁକାନକେ। ଆଉ ଦୁକାନେ ଦେଖୁନ୍, ଆମେ ଏନ୍ତା ସାମାନ ମାନେ ରଖସୁଁ, ସବୁ ପ୍ରକାରର ମସଲା ମାନେ, କୁରକୁରେ, ଚିପ୍ସ ଆଉ ଫେନ୍ସି ସାମାନ ବି, ଟିକଲି ପାଉଡର, କ୍ରିମ୍, ଇଟା ମାନେ ବି ସବୁ ପ୍ରକାରଟା ରଖସୁଁ। ଆଉ କଞ୍ଚା ତୁନ୍ ଭାଜି ବି ଆପଣମାନଙ୍କୁ ମୁଇଁ ଦେଖାମି। ଅସୁବିଧା ନା ହୁଏ କାହାକେ କେତେବେଲେ, ସବୁ ଜିନିଷ୍ ଆମେ ରଖସୁଁ ଇନ। ତ ଦେଖୁନ୍, ଟମାଟର, ଭେଣ୍ଡି, ପୁଟୋଲ, ଆଲୁ, ପିଆଜ, କୁନ୍ଦୁରୁ, ଧନିଆ ପତର, ମିର୍ଚା, ସବୁ ପ୍ରକାରର ଜିନିଷ୍ ଏନ୍ତା ଆମେ ଦୁକାନେ ରଖସୁଁ। ଆଉ ସବୁ ବଜାରକେ ବଜାର ଯାଏସୁଁ କହ ତ ବୁଧବାର ଦିନେ ବୁକ୍ତା ବଜାର। ଆଉ ଇଟା ଦେଖୁନ୍, ଆମର୍ ରସୋଇ ଘର୍। ତାରପରେ ପଲେଇ ଆସଲି ମୁଇଁ ଆଉ ଗୁଟେ ରୁମ୍ ନିକେ। ତ ତ ଇନ କିନି ଆମର୍ ଝୁଲା ଝଣ୍ଡା ସବୁ ରଖିଛୁଁ ଆମେ। ତାରପରେ ଦେଖୁନ୍, ଆରମାଲି ଅଛି ସିଆଡ଼େ, ନୂଆ ନୂଆ କପଡ଼ା ଅଛି ସେ ଭିତରେ। ଫିର୍ କନ୍ଥା ପଟା ସେ ପାସ୍ତେ, ଫିର୍ ଖଟ୍ ଗୁଟେ ପଡ଼ିଛେ, ଆଉ ଗୁଟେ ପଟା ଖଟ୍ ଅଛି, ଯେନ୍ଥିରେ ଆମର୍ ବେଗ୍ ବୁଗା ସବୁ ରଖିଛୁଁ ଆମେ। ଫିର୍ ବାହାରି ଆସଲି ମୁଇଁ ଦୁସରା ରୁମ୍ ଦେଖାବାର୍ ଲାଗି। ତ ଚାଲୁନ୍ ଇହାଦେକା ଦେଖଉଛେଁ ଆପଣମାନଙ୍କୁ। ତ ଇଆଡ଼େ ଦେଖୁନ୍, ଏଟା କୁଲର୍ ଅଛି, ଆଉ ଇଆଡ଼େ ଯେନ୍ ଏଟା ଲାଗିଛେ କେନ୍ ଏଟା, ଏଟା ମହାପୁରୁ ଘରେ ଆମର୍। ଆଉ ଇ ଘର୍ ଯେନ୍ ଅଛେ ଆଉ ଗୁଟେଟା ହେନା ଆମର୍ ଦୁକାନର ଯେତ୍କି ବି ସାମାନ ପତର ଆଏସି କିନି, ସବୁ ଏ ଘରେ ହିଁ ରଖସୁଁ। ତାରପରେ ଆପଣମାନଙ୍କୁ ଦେଖଉଛେଁ ଆଉ ଗୁଟେ ରୁମ୍। ଏନ୍ତା ପ୍ରକାର ଅଛେ ସାଙ୍ଗମାନେ, ଆପଣମାନେ ସବୁଆଡ଼େ ଏନ୍ତା ସେନ୍ତା ପଡ଼ିଛେ ବୋଲି ନାଇଁ ଭାବବେ। ଆଉ ଏଇଟା ଦେଖୁନ୍, ଚହରା ଟିକେ ଦେଖେଇ ଦଉଛେଁ। ଆମର୍ ତୁଲସୀ ପତରଟା କେନ୍ତା ଯେ ଝଡ଼ି ଯାଇଥିଲା, କାଏଁ ପୁକ୍ ଗୁଟେ ପୁରା ଖାଇଦେଲା ସବୁକେ ପୁରା। ଗୁଟେ ରାତି ହିଁ ସବୁ ସଫା କରିଦେଇଥିଲା। ତ ଦେଖୁନ୍, ଆଉ ଗୁଟେ ରୁମ୍, ଆଉ ଏଇଟା ଏକଲା ଗୁଟେ ଛୁଆ ଯେନ୍ଟା ପଢ଼ବାର୍ ଲାଗି ବାକି ଥିଲା, ସେ ଏକଲା ପଢ଼ସି। ଆଉ ଇନ ଦେଖୁନ୍, ଜଉତି ଅଛି, ଆମର୍ ନିନି ମାନେ ଅଛନ୍। ଆଉ ଏଇଟା ଗୁଟେ ରୁମ୍ ଏ। ଇ ରୁମ୍ଟା ସବୁଠୁ ବଡ଼ଖା ଅଛି ଆମର୍। ତାରପରେ ଏଇଟା ଦେଖୁନ୍, ମୁଇଁ ଗାଁ ଖୁଲକୁଦି ଦେଖଉଛେଁ ଆମର୍, ମାନେ କି ବାହାରସୁଁ ବାଟ୍କେ। ଏଇଟା ଦେଖୁନ୍, ଗାଁ ଖୁଲେ ଆମେ ବାହାରଲେ ଏଇଟା ସିଧା ଏଇଟା ଦିଖ୍ସି ମାମୁଁ ଘର୍ ସିଆଡ଼େ। ଏଇଟା ମାମୁଁ ଘର୍ ମାନେ ଏଇଟା ବୁଡ଼ିଙ୍ଗ ଚୁଆଁ, ଆମର୍ ଘର୍ ପାସେ ଲାଗିକରି ବୁଡ଼ିଙ୍ଗ ଚୁଆଁ ଅଛି, କିଛି ଅସୁବିଧା ନା ହୁଏ। ତାରପରେ ଦେଖୁନ୍, ଢୁକୁନ୍ ସେ ପରଛି ଅଛେ, ତାରପରେ ଦୁଆରେ ଫିର୍ ଘର୍ ମାନେ। ଫିର୍ ସାଙ୍ଗମାନେ, ଆପଣମାନଙ୍କୁ ମୁଇଁ ଖାନା ପିନା ଦେଖଉଛେଁ। ତ ଦେଖୁନ୍, ଇ ସବୁ ମୁଇଁ ଖାଇବାର୍ ଲାଗି ବାଢ଼ିଥିଲି, ଇ ସବୁକେ ମୁଇଁ ଖାଇଦେଲି, ଆପଣମାନେ ବିଶ୍ୱାସ କରବେ କି ନି ଯେ। ଫିର୍ ଦେଖୁନ୍, ଏଇଟା କୋଦେଲ ଭଜା, ଫିର୍ ଅଛି କାବୁଲି ଚନା ଆଉ ପନିରର ରେସିପି। ତ ଦେଖୁନ୍, ଏଇଟା ପନିର ତୁନ୍, ଫିର୍ ଏଇଟା ପାପଡ଼, କର୍ଲା ଚିପ୍ସ, ଭେଣ୍ଡି ଚିପ୍ସ, ଆଉ ଏଇଟା ପୁଟୋଲ କୁନ୍ଦ୍ରୁର ଭଜା, ଆଉ ମୁନଗା ଭାଜି, ଆଉ ଟମାଟର ଖଟା, ପାତଲ ଘଣ୍ଟା ଖଟା କହୁଁ ତ। ଫିର୍ ତାରପରେ ଏଇଟା ଦେଖୁନ୍, ଖଡ଼ା ଭଜା। ଏତ୍କିଟେ ତୁନ୍ ଏଇଟା ମୋର୍ ମା ସବୁ ମୋର୍ ମନ୍ ପସନ୍ଦର ବନେଇଛେ ଏଇଟା। ଆଉ ମନ୍ ଭରିକରି ମୁଇଁ ପୁରା ଖାଇଛେଁ, ସବୁକେ ଖାଇଲି। ଆଉ ଦାଏଲ୍ ବନାନା ହିଁ ସାଙ୍ଗମାନେ, ଏତ୍କିଟେ ତୁନ୍ ଭାଜି ଥିଲା, ଆଉ ଦାଏଲ୍ କାଣା କି ବନଉଥିମା, ଯେନିତି ହେଲେ ସାନିକରି ଖାଇଲେ ଗଲା। ବହୁତ ବଢ଼ିଆ ଲାଗୁଥିଲା ସବୁ ତୁନ୍ଟା। ବହୁତ ଦିନ ପରେ ଏତେ ଗୁଡ଼େ ତୁନ୍ ଖାଇବାର୍ ଲାଗି ମିଲଲା ସାଙ୍ଗମାନେ, ବହୁତ ବହୁତ ବଢ଼ିଆ ଲାଗଲା। ମାନେ ଆମର୍ ଘର୍ ବି ଦେଖଲି, ଆପଣମାନେ ଟିକେ ଟିକେ ଦେଖାଲି, ବେଶୀ କିଛି ନା ଦେଖାବାର। ଆମର୍ ଦୁକାନ ଅଛି, ସବୁ ଦେଖାଲି। କେନ୍ତା ଲାଗଲା ଯେ କହେବେ ଆପଣମାନେ। ଆଉ ଆମର୍ ଛୁଆମାନଙ୍କ ଡ୍ରେସ୍ ବି ଆପଣମାନଙ୍କୁ ମୁଇଁ ଦେଖାମି, କେନ୍ତା ଦିଶଛି ଆପଣମାନେ ବି କହେବେ। ଆଉ ଦେଖୁଛୁଁ, ଚେଷ୍ଟା କରୁଛୁଁ ଆମର୍ ପେନ୍ସିଲ୍ କେଁ ଟିକେ କାଟମୁ କହିକରି, ଯଦି ବି କାଟୁଛୁ ତ ଆପଣମାନଙ୍କୁ ଦେଖାମି। ତ ଚାଲୁନ୍, କେନ୍ତା କପଡ଼ା ନେଇକରି ଆଇଛେ ମୋର୍ ବହେନ୍ ଆମର୍ ନୁନି ମାନଙ୍କର୍ ଲାଗି ଯେ ଦେଖାମି ଆପଣମାନଙ୍କୁ। ଟିକେ ଉତରୁଛେ ମୁଇଁ ତଲକେ, ଇହାଦେକା ଫେର୍ ଉପରେ ବସିଥିଲେ ନା ବହୁତ ବଢ଼ିଆ ଲାଗ୍ସି, ମସ୍ତ ପୁରା ଧୂପ ଆଉଛେ ସବୁଆଡ଼େ। ମାନେ ଦେଖୁନ୍, ଇହାଦେକା ଆମର୍ ସ୍ନେହା ବତଉଛେ ଆପଣମାନଙ୍କୁ ତାକର୍ କପଡ଼ା ଲତାକେ କେନ୍ତା କେନ୍ତାଟା ଆନିଛନ୍ ଯେ। ଆଉ ଇଟା ବତଉଛେ ପ୍ରିନ୍ସିରଟା, ଦେଖିପାରୁଥିବେ ମସ୍ତ ଡିଜାଇନ୍ ଅଛି ପୁରା। ଆଉ ଉପରଟା ପିଙ୍କ କଲର୍ ଅଛି, ଆଉ ହାତରେ ଏଟା ଡିଜାଇନ୍ ଆସବା, ବଢ଼ିଆ ଦିଶଛେ ପୁରା। ଦୁଇ ଜଣ ଯାଇଥିଲେ, ନାପି ଜୁଖି କରି ଆନିଛନ୍ ଇଟା। ଆଉ ମାନେ କଣ୍ଟି କରି କହ ତ ଟ୍ରାଏ କଲେ ବଢ଼ିଆ ଲାଗୁଛେ। ତାରପରେ ଏଟା ଦେଖୁନ୍, ତାରଟା ଉପରଟା ୟେଲୋ କଲର୍ ଅଛି ଆଉ ତଲରଟା ମିନି ସ୍କର୍ଟ ଏ। ଆଉ ଦେଖୁନ୍ କେନ୍ତା ଲାଗି ହଉଛେ ଯେ ହେନ୍ତା ହି ବୁଲୁଛେ। କେତନି କେତେ ଗରମି ଲାଗୁଥିଲା ବେଲେ କପଡ଼ା ବି ନାଇଁ ପିନ୍ଧିସି ଆଉ ବୁଲୁଛେ। ଏ ଦେଖୁନ୍, ଦୁହି ଲୋକଟା ବତେଇ ଦେଲା, ଫିର୍ ଡବାତି ଭରି ଦଉଛି। ବଢ଼ିଆ ଲାଗଲା ଦୁହି ଲୋକଟା, ମତେ ତ ଭଲ୍ ଲାଗଲା। ଆପଣମାନଙ୍କୁ କେନ୍ତା ଲାଗଲା ଯେ କହେବେ ସାଙ୍ଗମାନେ। ପିନ୍ଧଲେ ପୁରା ମସ୍ତ ଦିଶୁଛନ୍ ଦୁହିଟା। ଆମର୍ ନିନି ମାନଙ୍କର୍ କପଡ଼ା କେନ୍ତା ଲାଗଲା ଯେ କହେବେ କମେଣ୍ଟ। ଆଶା କରୁଛେ ଭଲ୍ ଲାଗିଥିବା ଆପଣମାନଙ୍କୁ ବି। ବହୁତ ବଢ଼ିଆ ଅଛି, ଭଲ୍ ଦିଶୁଛନ୍ ଦୁଇଟା ପିନ୍ଧିକରି, ଟ୍ରାଏ କଲେନ, ଭଲ୍ ଲାଗଲା ଦୁଇ ଲୋକଟା। ତ ବଢ଼ିଆ ଅଛି। ତ କେନ୍ତା ଲାଗଲା ଯେ ଆପଣମାନେ ବି ବତାବେ। ତ ଆଜି କିନି ସାଙ୍ଗମାନେ ରଥଯାତ୍ରା, ସମସ୍ତଙ୍କୁ ଢେର ସାରା ଶୁଭେଚ୍ଛା, ଢେର ସାରା ଶୁଭକାମନା ପବିତ୍ର ଅବସରରେ। ତ ସାଙ୍ଗମାନେ, ଆଶା କରୁଛେଁ ଆଜିର ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଫିର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହମା ସାଙ୍ଗମାନେ। ମୂଳରୁ ଶେଷ ଯେ ଭିଡ଼ିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରହିଲି ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ।